ସମସ୍ତେ ଜାନୁଛନ୍ କି 500ରେ ବି ଶୁରୁ ହେସି ବୋଲି। ଶିବାନୀ ମେହେର 500 ଟଙ୍କାରୁ ଷ୍ଟାର୍ଟ ବୋଲି ବହୁତ ଫେମସ। ହଁ। ସେ ସବୁ ଆଜି ନାଇଁ ଦେଖୁଁ। ହଁ। ଇଟା ମାନେ ସେଟା ତ ଦେଖିଥିଲା, ଆଜିକା 800 ଟଙ୍କା। ଆମର ତ ପେଚୱାର୍କ ତ ଫେମସ ହି ହେ। ଫେମସ ହି ହେ ପେଚୱାର୍କ, ବହୁତ ପସନ୍ଦ କଲେ ପେଚୱାର୍କ। ଦେଖୁନ୍। ଇଟା ଯେନ୍ତା ଦେଖୁନ୍, ଫଟୋ ଯେନ୍ତା ଅଛେ, ହେନ୍ତା ହି ପୁରା ଆସବା ଇ ଶାଢ଼ୀ ପେଚୱାର୍କ ମାନେ। ଆମର ପେଚୱାର୍କ ମାନେ 1800 ଟଙ୍କାରୁ ଶୁରୁ ହେସି। 1800 ଟଙ୍କା। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଡବଲ ଧଡ଼ିରେ। 3200 ଟଙ୍କା। 3200 ଟଙ୍କାରେ ଦେଖୁନ୍, ଡବଲ ଧଡ଼ି କେନ୍ତା କ୍ୱାଲିଟି ଟିକେ ଦେଖୁନ୍। With blouse piece. With blouse piece. ଏଇଟା ଯେନ୍ ଦେଖୁନ୍। କମ୍ ଦାମରେ କୋଣାର୍କ ଡିଜାଇନ। କମ୍ ରେଟ୍ରେ କୋଣାର୍କ ଡିଜାଇନ। ଦେଖୁନ୍, କୋଣାର୍କ ଶାଢ଼ୀର ସ୍ପେଶାଲିଷ୍ଟ ତାକର୍ ଦେଖୁନ୍, ଦେଖୁନ୍, କମ୍ ଦାମରେ। 4100 ଟଙ୍କା। 41। ପିଙ୍କ କଲରରେ ଖୋଜିବେ ବେଲେ ବି ନାଇଁ ମିଲେ। ପୁରା ପାଟ। କପଡ଼ା ପୁରା 100 ବାଇ 120 ବାଇ 120। ତୁମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୋଟେ ନୂଆ ଭିଡିଓକେ। ଗଲା ସଣ୍ଡେରେ ଶିବାନୀ ମେହେର ନାନୀ ଘରଟା ଛାଡ଼ିଦେଲା, ସମ୍ବଲପୁରୀ ଶାଢ଼ୀ ମାନେ ବହୁତ ବଢ଼ିଆ ବଢ଼ିଆ ପସନ୍ଦ କରିଥିଲେ। ସେଟା ଏକ୍ସକ୍ଲୁସିଭ ଡିଜାଇନ ମାନେ ଥିଲା, ସେଟା ବ୍ଲାଉଜ ପିସ୍ରେ ୱାର୍କ ବାଲା ଡିଜାଇନ ଥିଲା, ଆଉ ସେଟା ଟିକେ ଥିଲା ଦାମିକିଆ ଶାଢ଼ୀ। ଆଉ ଆଜିକା ଯେନ୍ଟା ଦେଖମା କମ୍ ଦାମିକିଆ ଶାଢ଼ୀ ମାନେ ଆପଣମାନେ ବହୁତ ପସନ୍ଦ କରୁଛନ୍। ଆଉ ଆଜି ବି ବହୁତ ସାରା ଭେରାଇଟି ପଲେଇ ଆଇଛେ, ରାକ୍ଷୀ ସ୍ପେଶାଲ, ଆଉ ବହୁତ ବଢ଼ିଆ ବଢ଼ିଆ ରେଟ୍ରେ ମିଲୁଛେ। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ଚାଲୁନ୍ ଡାଇରେକ୍ଟ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଦେଖମା ସମ୍ବଲପୁର ଶିବାନୀ ମେହେର ନାନୀ ଘରନୁ। ଦେଖିଲା ସବୁ ଦାମିକିଆ ଡିଜାଇନ ମାନେ ସବୁ ଥିଲା, ମାନେ ତାମାନେ ହେଭି ଡିଜାଇନ ମାନେ ଯେନ୍ଟା ତାମାନେ ବ୍ଲାଉଜ ପିସ୍ ଡିଜାଇନ ସବୁ ପ୍ରକାର ଶାଢ଼ୀ ସେଟା ଥିଲା। ଆଉ ଆଜିକା ଦେଖମା ଦେଖୁନ୍, ଏଟା ସବୁ କମ୍ ଦାମିକିଆ ଶାଢ଼ୀ ମାନେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଆସିଛେ। ଆଉ ଡାଇରେକ୍ଟ ଯାଉଁ ଦାଦାନୁ ପଚରାମା କେନ୍ତା କେନ୍ତା ଶାଢ଼ୀ ଅଛେ, କେନ୍ତା ରେଟ୍ ଅଛେ, ଆଉ ତାକର ପ୍ରପର ଆଡ୍ରେସ୍। ଦାଦା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର। ହଁ। ଆମର ଆଡ୍ରେସ୍ ହଉଛେ ମେହେର ଗଲି ମାରୱାଡ଼ି ପଡ଼ା। ହଁ। ଆଉ ଯେନ୍ ମାନେ ଅର୍ଡର କରବାର୍ ଲାଗି ଚାହିଁବେ, ସ୍କ୍ରିନଶଟ ନେଇକରି ସ୍କ୍ରିନଶଟ ନେଇକରି ପଠାବେ, ଯେନ୍ ନମ୍ବର ଦିଆଯାଇଛି। ତାଙ୍କୁ ଫୁଲ୍ ଫଟୋ ଦେଇଦମୁ। ହଁ। ଚଏସ୍ କଲା ଅଧାରୁ ପଇସା ପଠାବେ, ଆମେ ପୋଷ୍ଟାଲ ହିସାବେ ପୋଷ୍ଟାଲରେ ପଠେଇଦେମୁ। ଏଇଟା ତ ଯଦି ଯେନ୍ ମାନେ କହିବେ ବସ୍ର ସୁବିଧା ଥିବା, ବସ୍ରେ ପଠେଇଦଉନ୍, ବସ୍ରେ ବି। ବସ୍ରେ ବି, ଯଦି ସମ୍ବଲପୁରରୁ ବସ୍ ଯାଉଥିବା ବେଲେ ସମ୍ବଲପୁରରୁ ବସ୍ରେ ବି ପଠେଇ ଦେସନ୍। ଆଉ ଏଇଟା ତ ଯେନ୍ ମାନେ ଅନଲାଇନ ମଗାବାର ଚାହିଁବେ, ଆଉ ଯେନ୍ ମାନେ ଘରକେ ଭିଜିଟ କରବାର ଲାଗି ଚାହୁଁଛନ୍, ସେମାନେ ଫୁଲ୍ ଦେଖିପାରବେ, ଯେତେ ଚାହିଁବେ ଦେଖିପାରବେ। ଯେ ଅନଲିମିଟେଡ ଶାଢ଼ୀ ଦେଖିପାରବେ। ଏଇଟା ତ ଲିମିଟେଡ ଦେଖାବା, ସେମାନେ ଅନଲିମିଟେଡ ଦେଖିପାରବେ। ଆଜି କେନ୍ କେନ୍ ଭେରାଇଟି ଦେଖମା, କେନ୍ତା କେନ୍ତା ରେଟ୍ ଦେଖମା? 650, 500 ଟଙ୍କା। ସମସ୍ତେ ଜାନୁଛନ୍ କି 500ରେ ବି ଶୁରୁ ହେସି ବୋଲି। ଶିବାନୀ ମେହେର 500 ଟଙ୍କାରୁ ଷ୍ଟାର୍ଟ ବୋଲି ବହୁତ ଫେମସ। ହଁ। ସେ ସବୁ ଆଜି ନାଇଁ ଦେଖୁଁ। ହଁ। ଇଟା ମାନେ ସେଟା ତ ଦେଖିଥିଲା ଆଜିକା 800 ଟଙ୍କା, 900 ଟଙ୍କା, 1000 ଟଙ୍କା। ସବୁ ରେଞ୍ଜରେ ଶାଢ଼ୀ। ସବୁ ରେଞ୍ଜରେ ଅଛେ। ସବୁ ରେଞ୍ଜରେ ମିଲି ଯାଉଛି। ସବୁ ରେଞ୍ଜରେ ମିଲିଯିବା। ଦେଖୁନ୍, ଇଟା 800 ଟଙ୍କାର। ଇଟା 800 ଟଙ୍କାର। ଥାକ୍ ବାଟେ ଅଛେ, ଦେଖୁନ୍, 800। ବାଟେ। ଇଟା ଅଛେ। 1350 ଟଙ୍କାର ଅଛେ। ପୁରା ଦେଖୁନ୍, ଯାହାକୁ ଦରକାର ପୁରା 1300 ଟଙ୍କାର ବି ଅଛେ। 1300 ଟଙ୍କା ବି ସେମ୍ ଟୁ ସେମ୍ ଡିଜାଇନ 1300ରେ ବି ଅଛେ। ହଁ। ହେତେ ବି ବ୍ଲାଉଜ ପିସ୍ ବି ବାହାରବା। ବ୍ଲାଉଜ ପିସ୍ ବି ଆସବା। 1350, 1300 ଟଙ୍କାରେ। ହଁ। ବ୍ଲାଉଜ ପିସ୍ ବି ବାହାରବା। ହଁ। ଆଉ ତାପରେ ଆମର ତ ପେଚୱାର୍କ ତ ଫେମସ ହି ହେ। ଫେମସ ହି ହେ ପେଚୱାର୍କ, ବହୁତ ପସନ୍ଦ କଲେ ପେଚୱାର୍କ। ଦେଖୁନ୍। ଏଇଟା ଯେନ୍ତା ଦେଖୁନ୍, ଫଟୋ ଯେନ୍ତା ଅଛେ, ହେନ୍ତା ହି ପୁରା ଆସବା ଇ ଶାଢ଼ୀ ପେଚୱାର୍କ ମାନେ। ଆମର ପେଚୱାର୍କ ମାନେ 1800 ଟଙ୍କାରୁ ଶୁରୁ ହେସି। 1800 ଟଙ୍କାରୁ ଶୁରୁ ହେସି। 5000, 5500 ତକ ଆଏବା। 5000, 5500 ଦେଖୁନ୍, ପେଚୱାର୍କର ବି ଆଏବା ଦେଖୁନ୍। ତାକୁନ୍ ହେଭି କଲର। ଆଉ ସବୁ ଶାଢ଼ୀ ମାନେ ଏଇଟା କଷ୍ଟମାଇଜ ବି କରି ପାରବେ ଏଇଟା, ଏଇ ପେଚୱାର୍କରେ। ଯେ ଯେନ୍ତା ଫଟୋ ମାନେ ଦେଇଛେ ହେନ୍ତି ବାହାରବା। ହେନ୍ତା ହି ଆଏବା। ରେଟ୍ ମାନେ ପଚରାବେ, ତାଙ୍କୁ ରେଟ୍ ଦେଇଦେମା। ଏଇଟା ଡବଲ ଧଡ଼ି, ସେଇଟା ସପ୍ଟା ଡିଜାଇନ ମାନେ ଅଛେ। ଏଇଟା ତ ଖୁଲିକି ଦେଖାବାଟା ଜାନି ମୁସ୍କିଲ ହେଇଯିବା। ମୁସ୍କିଲ ହେଇଯିବା, ଆଜି କଷ୍ଟମର ଅଛନ୍ ବୋଲି। ବହୁତ କଷ୍ଟମର ଅଛନ୍, ଲିମିଟେଡ ଶାଢ଼ୀ ଦେଖା ହଉଛେ, ପେଚୱାର୍କ ବହୁତ ଅଛେ, ଭିତରେ ବି ପଡ଼ିଛେ, କଷ୍ଟମର ମାନେ ଦେଖିଛନ୍, ବାହାର କରି ନାଇଁ ପାରୁ ଆଉ। ଏଥିରେ ଆପଣଙ୍କୁ ଯେନ୍ ଯେନ୍ ଫଟୋ ମାନେ ପସନ୍ଦ ଲାଗୁଛେ, ନାଇଁ, ଆଉ ବି ଫଟୋ ମାଗିବେ, ପଛେ ଦେଇଦେମା। ଫଟୋ ସାଙ୍ଗେ ପ୍ରାଇସ୍ ସାଙ୍ଗେ ଦେଇଦେବେ ସେଟା ସବୁ। ଏଇଟା ବହୁତ କମ୍ ପ୍ରାଇସ୍ ଅଛି। ତାପରେ ଯିମା ଏଇଟା। ତାପରେ ଦେଖମା। 1700 ଟଙ୍କା। 1700 ଟଙ୍କା? ମାତ୍ର 1700। ଦେଖୁନ୍, 1700 ଟଙ୍କାର ଶାଢ଼ୀ, ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା। ଆଉ ବି ଅଛେ। ଏମିତି ଛୋଟ ଛୋଟ ଡିଜାଇନ ମାନେ ଇଆଡ଼େ ସିଆଡ଼େ ଆଜି ହେଇଗଲାନ, ସେଟିଂଟା ଆମର ବିଗିଡ଼ି ଗଲାନ କଷ୍ଟମର ମାନଙ୍କର ଲାଗି ଟିକେ। ଦେଖୁଛା, ସମ୍ବଲପୁରରୁ ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ ମାନେ ବହୁତ ଫେମସ ସମ୍ବଲପୁରୀ ଶାଢ଼ୀର। ଏଇଟା ଦେଖୁନ୍, 1600 ଟଙ୍କା। 1600। କେନ୍ତା କଲର ଗୁଟେ। ଲେକିନ୍ ଏଇଟା 12 ହାତ ନାଇଁ ବାହାରେ। ଏଇଟା 12 ହାତ। 11 ହାତ ହି ବାହାରବା। 11 ହାତ ହି ବାହାରବା। ଯେ ନେବା କହି କରି ପୁରା ଦେସନ୍ ତାର, କେନ୍ଟା 11 ହାତ ବାହାରବା, କେନ୍ଟା 12 ହାତ ବାହାରବା। ଦେଖୁନ୍, ଆପଣ ମାନେ ଅର୍ଡର କଲା ବେଲେ ବି ଟିକେ ପଚରେ ଦେବେ, କେନ୍ଟା କେତେ ବାହାରବା ଯେ। କମ୍ ଦାମିକିଆ ଶାଢ଼ୀ ଏଇଟା ଗୁଟେ ଦେଖୁନ୍, ଡବଲ ଧଡ଼ି ଟାଇପର ଡିଜାଇନ ଅଛେ। 2300 ଟଙ୍କା। 2300 ଟଙ୍କାରେ ଦେଖୁନ୍, କେନ୍ତା ଶାଢ଼ୀ ପାଇପାରୁଛନ୍। ଡବଲ ଧଡ଼ି ଦେଖୁନ୍, 2500 ଟଙ୍କା। ଡବଲ ଧଡ଼ି ଏଇଟା ଦେଖୁନ୍, ପ୍ରପର ଡବଲ ଧଡ଼ି ଏଇଟା, 2500 ଟଙ୍କା। ଦେଖୁନ୍, ସୂତା ଧଡ଼ି ଅଛେ, 2500 ଟଙ୍କା ପଡ଼ବା। ଏଇଟା 2200 ଟଙ୍କା, ହାଫ ହାଫ, 50-50 ଡିଜାଇନ। 2200 ଟଙ୍କାରେ ଦେଖୁନ୍, ହାଫ ହାଫ ଶାଢ଼ୀ ପାଇଯିବେ। ଆଉ ଗୁଟେ ଦେଖୁନ୍, ଲାଇଟ କଲର ଗୁଟେ ଅଛେ, ଆଉ ଗୁଟେ ଦେଖୁନ୍, କଫି କଲର ଅଛେ। 2200 ଟଙ୍କାରେ ଆପଣ ଏଇଟା ପରଚେଜ କରିପାରିବେ। ଆପଣ ଅନଲାଇନ ବି ଶାଢ଼ୀ ଘିନି ପାରବେ, ଆଉ ଅଫଲାଇନ ବି। ଏଇଟା ଗୁଟେ 2500 ଟଙ୍କା। କଲର ଦେଖୁନ୍ ଖାଲି, 2500 ଟଙ୍କା ଦେଖୁନ୍। ବ୍ଲୁ କଲର ଥାଇକରି ପିଙ୍କ କଲର ଅଛେ, ବହୁତ ବଢ଼ିଆ ଲାଗୁଛେ, 2500 ଟଙ୍କା ଲାଇଟ କଲର ଥାଇକରି। ଏଇଟା ଗୁଟେ ଦେଖୁନ୍। 2600 ଟଙ୍କା। 2600 ଟଙ୍କା ଦେଖୁନ୍, ସପ୍ଟା ଡିଜାଇନ ହେଇକରି କେତେ ବଢ଼ିଆ ଲାଗୁଛେ, 2600 ଟଙ୍କାରେ ଏଇଟା ଘିନି ପାରବେ। 2400 ଟଙ୍କା। ଏଇଟା ବି ଦେଖୁନ୍, 2400 ଟଙ୍କା, ହାଫ ହାଫରେ ଅଛେ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। 1700 ଟଙ୍କା। ଦେଖୁନ୍, ମାତ୍ର 1700 ଟଙ୍କା ଦେଖୁନ୍। ଏଇ ମୟୂର ଡିଜାଇନରେ ଆଜି ଗୁଟେ ଆସିଛେ। ସେଟା ଟିକେ ଉଞ୍ଚା ଉଞ୍ଚା ରେଟରେ ଆସିଛେ। ସେଟା ଆଗକେ ଦେଖମା। ଲୋକ୍ କହେସନ୍, ସେଟା 1700 କେନ୍ତା, ଏଇଟା 2200, 2500, 2000 କେନ୍ତା, ସବୁ କପଡ଼ାର ଡିଫରେନ୍ସ ହେସି, ଡିଜାଇନ ଗୁଟେ ଥିସି, ତାର ବୁନାବଟଟା ଅଲଗା ଅଲଗା। ସେଥିର୍ଲାଗି ବୋଲି ଫରକ ରହେସି। ଦେଖୁନ୍, ଯେନ୍ ମାନେ ଆପଣ ମାନେ ଦେଖୁନ୍, କେତେ ବଢ଼ିଆ କଲର ଲାଗୁଛେ। ଆଉ କେତେ ସଫା ଲାଗୁଛେ ଦେଖୁନ୍, ଧରିଆ। 2200 ଟଙ୍କାରେ। 2200 ଟଙ୍କା ଦେଖୁନ୍। ଦେଖବାର୍ ଲାଗି ସେମ୍ ଟୁ ସେମ୍ ଦିଶବା। ଲେକିନ୍ ବହୁତ ସଫା କାମ ଅଛି ଏଟା। ହଁ, 12 ହାତ। 2200 ଟଙ୍କା। 2200 ଟଙ୍କା ଆସବା ଦେଖୁନ୍। ଦେଖୁନ୍, ଆଉ ବି ଡିଜାଇନ ଦେଖୁନ୍, ନୂଆ ନୂଆ ଡିଜାଇନ ମାନେ ଆସିଛେ। ଆଜିକା ନୂଆ ନୂଆ ଡିଜାଇନ ମାନେ ଦେଖା ହଉଛି ଦେଖୁନ୍, ରାକ୍ଷୀ ସ୍ପେଶାଲ ଆପଣ ମାନେ। 2300 ଟଙ୍କାରେ। 2300 ଟଙ୍କାରେ ଦେଖୁନ୍, ସପ୍ଟା ଡିଜାଇନ ଅଛି ଏଟା ଦେଖୁନ୍। ସପ୍ଟା ଡିଜାଇନରେ 2300 ଟଙ୍କା। ସପ୍ଟା ଡିଜାଇନ ଅଛି ଦେଖୁନ୍, 2300 ଟଙ୍କା। ଡବଲ ଧଡ଼ିରେ ବି ବହୁତ ଅଛେ। ଏଇଟା ଦେଖୁନ୍, 1700 ଟଙ୍କା। ଦେଖୁନ୍, 1700 ଟଙ୍କା। ଏଇଟା ଛୋଟ ବାହାରବା। ଛୋଟ ବାହାରବା ଦେଖୁନ୍ ଏଇଟା। ଇ ସବୁ ଡିଜାଇନ ଅଛି, ଖୋଲଲେ ତ ପୁରା ସଞ୍ଜ ପାଇଯିବା। ଆଜି ସନ୍ଧ୍ୟା ହେଇଯିବା ବୋଲେ ଆପଣଙ୍କୁ ଲିମିଟେଡ୍ କଲେକ୍ସନ ଦେଖାବା, ଆପଣଙ୍କୁ କିଛି ଆଇଡିଆ ଦେବା ଏନ୍ତା ଶାଢ଼ୀ ମାନେ ମିଲୁଛେ ବୋଲି। ଆପଣ ମାନେ ଘରକେ ଭିଜିଟ କଲେ ସବୁ ଦେଖିପାରିବେ। ଏଇଟା ଗୋଟେ ଦେଖୁନ୍ ଡବଲ ଧଡ଼ିରେ। 3200 ଟଙ୍କା। 3200 ଟଙ୍କାରେ ଦେଖୁନ୍ ଡବଲ ଧଡ଼ି, କେନ୍ତା କ୍ୱାଲିଟି ଟିକେ ଦେଖୁନ୍। With blouse piece. With blouse piece. ଏଇଟା ଯଦି ଆପଣ ମାନେ ପୁରା ଫଟୋ ଭିଡିଓ ମାଗବେ ବେଲେ ବି ଏତାର ପୁରା ପଠେଇଦେବେ, ତାରପରେ ଆପଣ ମାନେ ଅର୍ଡର କରିପାରବେ। ଏଇଟା ଗୋଟେ ଲାଇଟ୍ କଲରରେ ଦେଖୁନ୍। ଏଇଟା ଗୋଟେ 3000 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍। 3000 ୱିଥ୍ ବ୍ଲାଉଜ ପିସ୍ ଦେଖୁନ୍। ଏଟାର ଗୋଟେ ଗ୍ରୀନ କଲରରେ ବି ଆସିଥିଲା ଆଜି। ସେଟା ଭିତରେ ଥିବା କେନ? କେନ ରହି, ନାଇଁ, ନାଇଁ, ରହି। ତାର ଗ୍ରୀନ କଲର ବି ଆସିଛେ। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଟା। ଗ୍ରୀନ କଲର ଅଛେ। ଏଟା ବି 2200। ହଁ? କେତେ କହିଲେ କି ଏଟା? 3000। 3000 ଟଙ୍କା, 2200। 2200 ଟଙ୍କାରେ କାଣା ହେବା? ୱିଥ୍ ବ୍ଲାଉଜ ପିସ୍ ଅଛି। ୱିଥ୍ ବ୍ଲାଉଜ ପିସ୍ ଏଟା 3000, ମୁଇଁ ପାସେ ଦେଇଥିଲି। ତାରପରେ ଦେଖମା। ଆଉ ବି ନୂଆ ନୂଆ ଡିଜାଇନ ମାନେ ଅଛେ। ଏଇଟା ଗୋଟେ ଦେଖୁନ୍, ନର୍ତ୍ତକୀ ଡିଜାଇନ ଅଛେ। ନର୍ତ୍ତକୀ ଡିଜାଇନ ଗୋଟେ ଅଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ। 4000 ଟଙ୍କାରେ ହେବା। 4000 ଟଙ୍କାରେ ଏଟା ଘିନି ପାରବେ ଦେଖୁନ୍। ଏକଦମ ବହୁତ ବଢ଼ିଆ ବଢ଼ିଆ ସ୍ପେଶାଲ ଡିଜାଇନ ମାନେ ଏଟା ଦେଖୁନ୍, ରାକ୍ଷୀ ସ୍ପେଶାଲ। ଆପଣ ମାନେ କାହାକେ ଗିଫ୍ଟ ଦେବାର ଲାଗି ନଉଛନ୍ ବେଲେ ବି ବହୁତ ବଢ଼ିଆ ଏଟା। 3000 ଟଙ୍କା ସମ୍ବଲପୁରୀ ଶାଢ଼ୀ ନଉଛେ, ବହୁତ ବଢ଼ିଆ ବଢ଼ିଆ ଦେଖୁନ୍, 3000 ଟଙ୍କା। ଟେରାକୋଟା ଡିଜାଇନରେ ମଝି କାମ ଅଛି ଦେଖୁନ୍, ତଲେ ହାତୀ ଦେଇକରି 3000 ଟଙ୍କା। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। 3200। 3200 ଟଙ୍କା ପଡ଼ବା ଦେଖୁନ୍, କେତେ ବଢ଼ିଆ। With blouse piece. With blouse piece. ସବୁ ଡିଜାଇନ ମାନେ ବହୁତ ସାରା ଅଛି। ଏଟା ଗୋଟେ କୋଣାର୍କ ଡିଜାଇନ ଦେଖୁନ୍। କମ୍ ଦାମରେ କୋଣାର୍କ ଡିଜାଇନ। କମ୍ ରେଟ୍ରେ କୋଣାର୍କ ଡିଜାଇନ। ଦେଖୁନ୍, କୋଣାର୍କ ଶାଢ଼ୀର ସ୍ପେଶାଲିଷ୍ଟ ତାକର ନ ଦେଖୁନ୍, ଦେଖୁନ୍, କମ୍ ଦାମରେ। 4100 ଟଙ୍କା। 4100 ଟଙ୍କା ପଡ଼ବା ଦେଖୁନ୍ କୋଣାର୍କ ଡିଜାଇନ। ଏଟା ଗୋଟେ ଟେରାକୋଟା ଡିଜାଇନ ଦେଖୁନ୍। ଏଇ ଚକ୍ର, ଟେରାକୋଟା ଚକ୍ର, ଏଟା ବହୁତ ବଢ଼ିଆ ଲାଗ୍ସି। 4000 ଟଙ୍କା। 4000 ଟଙ୍କା। ଏଟାର ସାଇନିଂ ଟିକେ ଦେଖୁନ୍ ଖାଲି କେନ୍ତା ଅଛି। ଏଟାର ଆଉ ଗୋଟେ କଲର ବି ଅଛି। 4000। ଗୋଟେ କଲର ବି ଅଛି, ଏଟାର ଗ୍ରୀନ କଲରଟେ ବି ବାହାରବା। ବାହାରଲେ ଦେଖେଇଦେମା। 3000 ଟଙ୍କା, half half design. Half half design ଦେଖୁନ୍, 3000 ଟଙ୍କା with blouse piece. Blouse piece. କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ସଫା କାମ ହେଇଛେ। 3000 ଟଙ୍କାରେ ଦେଖୁନ୍ ଏଇଟା ଗୋଟେ ଅଛି। ଏଇଟା ବି ଗୋଟେ ଦେଖୁନ୍, ଲାଇଟ୍ କଲରରେ ଅଛନ୍, 3000 ଟଙ୍କା। ଶସ୍ତାର ଶାଢ଼ୀର, ଶସ୍ତା ଦାମେ ସମ୍ବଲପୁରୀ କମ୍ ଦାମିକା ଶାଢ଼ୀ। ଯୁଡ଼େ କ୍ୱାଲିଟି ଅଛି, ଏକା କଲରରେ ଯୁଡ଼େ ଅଛି। ଯୁଡ଼େ ଡିଜାଇନର ପ୍ୟାଟର୍ନର ଫରକ ଅଛି। ଦେଖୁନ୍, ଏଟା ବି ଟେରାକୋଟା ଦେଇକରି ଦେଖୁନ୍, ଦିଲ୍‌ର ଡିଜାଇନ ଅଛି, ହେଇ 3000 ଟଙ୍କା। କମ୍ ଦାମରେ ଦେଖୁନ୍ କେତେ ସାରା ଭେରାଇଟି, କେତେ ସାରା ରେଞ୍ଜ, ଆପଣ ମାନେ ସବୁ ନେଇ ପାରବେ ଏଟା ଗୁଟେ ଜାଗାନୁ। ଏଟା ଦେଖୁନ୍ କେତେ ବଢ଼ିଆ। ପାଟ ଶାଢ଼ୀନୁ ନେଇକରି, କମ୍ ଦାମିକା ଶାଢ଼ୀନୁ ନେଇକରି ଦାମିକା ଶାଢ଼ୀ ସବୁ ଭେରାଇଟି, ଆଉ ପ୍ୟାଚ୍ ୱାର୍କ ଶାଢ଼ୀ, ସବୁ ପ୍ରକାର ଶାଢ଼ୀ ବି ଅଛେ। 3600 ଟଙ୍କା। 3600 ଟଙ୍କା। ଏଟା ଗୁଟେ ଦେଖୁନ୍। 4800। 4800 ଟଙ୍କା ଦେଖୁନ୍। ପୁରା ସାଇନିଂ ଆସୁଥିବ ଶାଢ଼ୀରେ। ପେରେ ପେରେ ଡିଜାଇନ ଅଛେ, ଚନ୍ଦନ କଲର ବି ଅଛେ। ଆଉ ବି ବହୁତ ଅଛେ। ଆଜି ଆଉ ଇନୁ ନାଇଁ ଦେଖୁଁ। ଆଉ ଟିକେ ଯିମା ଏତକ। ଟିକେ ଥାନ ଉପରେ। ଥାନ ଉପରେ ଯିମା। ଥାନ ଉପରେ ଯିମା ଟିକେ। ଯେନ୍ଟା ବହୁତ ଡିମାଣ୍ଡ। ହଁ। ସେଟା ମାନେ ଦେଖମା, ଦେଖୁନ୍ ଥାନ ଉପରେ, ଏଟା ତ ଦେଖୁନ୍। ଦେଖୁନ୍, ଏଟା ଗୁଟେ ଥାନ ଅଛେ। ଥାନ ଦେଖୁନ୍। 4200 ଟଙ୍କା। 4200 ଟଙ୍କାରେ ପଡ଼ବା। ଦେଖୁନ୍ କେତେ ବଢ଼ିଆ ଅଛି ଯେ। ଆମେ ଭିଡିଓଟା ଲମ୍ବା ହେଇଗଲେ ଦେଖବାର୍ ଲାଗି ବି ବୋର ଲାଗ୍ସି ବୋଲେ ଆମେ କମ୍ କମ୍ ଦେଖାସୁଁ, କମ୍ ଲିମିଟେଡ୍ ଶାଢ଼ୀ ଦେଖାସୁଁ। ଆଉ କମ୍ ଖୁଲି କରି ଦେଖାସୁଁ। ଯେ ମାଙ୍ଗଲା ଫଟୋ ଦେଇଦେସୁଁ। ଏତାର ଫଟୋ ଭିଡିଓ ମାଗବେ ବୋଲେ ବି ଦେଇଦେବି। ଲୋକ୍ 15 ମିନିଟ୍ ଭିତରେ ପୁରା ଭିଡିଓଟା ଦେଖୁନ୍ ବୋଲି ଭାବସୁଁ ଆମେ। ଆଉ ଅଧା ଘଣ୍ଟା ହେଲେ ଲୋକ୍ ବହୁତ ବୋର ହେଇଯାସନ୍। ବୋର ହେଇଯାସନ୍। ଆଉ ଘରକେ ଆଇଲେ ତ ପୁରା ସବୁ ଦେଖି ପାରବେ। ଘରକେ ଆଇଲେ। ଦେଖୁନ୍, 3200 ଟଙ୍କା। ଥାନ ଦେଖୁନ୍, ଏଟା 3200 ଟଙ୍କା ପଡ଼ବା। ଦେଖୁନ୍, ଭିତରେ ଫେର୍ ଡିଜାଇନ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 3200 ଟଙ୍କାରେ ଘିନି ପାରବେ। 4000 ଟଙ୍କା। କେତେ ସଫା କାମ। ମଡେଲ ମାନଙ୍କର ଫଟୋ ମାନେ କାହାର କାହାର ନୁ ଦେଖି ବି ଥିବେ ପିନ୍ଧବାରଟା। 4000 ଟଙ୍କା ଦେଖୁନ୍, ମଡେଲ ମାନେ ଯେନ୍ ପିନ୍ଧଲା ଶାଢ଼ୀ, ହେନ୍ତା ଶାଢ଼ୀ ପାଇ ଯାଉଛନ୍। ଦେଖୁନ୍, 4000 ଟଙ୍କାରେ ଏଟା ବି ଗୁଟେ ଥାନ ହେ। ଏଟା ବି ଗୁଟେ 4000 ଟଙ୍କା। ଇ ଡିଜାଇନ ତ କାହିଁ ଦେଖି ନାଇଁ ଥିବେ। ଆଉ କଲର ବି ତାର ଦେଖି ନାଇଁ ଥିବେ, କେନ୍ତା ଲାଗୁଛେ କଲର ଦେଖୁନ୍। ଦେଖୁନ୍। କେନ୍ତା ପୁରା ଗୁଟେ ଖୁଲିକି ଦେଖେଇଦେଲେ ଦେଖୁନ୍, 4000 ଟଙ୍କା। 4000। ଏତାର ଆଞ୍ଚଲ ଆଉ ପୁରା ଦେଖବାର୍ ଲାଗି ଚାହୁଁଛନ୍ ବେଲେ ଏତାର ଫଟୋ ମାଗବେ, ପଠାବେ। ଆଞ୍ଚଲ ବି ବଢ଼ିଆ ରହେବା। ଏଟା ଗୁଟେ ରାମା ଗ୍ରୀନ ଉପରେ ଦେଖୁନ୍। ସେ ଦାମକିଆ ଶାଢ଼ୀ ଇଏ ହେଲା, ଏଟା ତାର କଲର ଦେଖୁନ୍। ରାମା ଗ୍ରୀନ ଗୁଟେ ସେ ମୁଇଁ କହୁଥିଲି ଯେନ୍। ହଁ। ଗୁଟେ ବ୍ଲାଉଜ ପିସ୍ ଡିଜାଇନର ଯେନ୍ ଅଛେ ବୋଲି। ବ୍ଲୁ ଧଡ଼ି ଅଛେ, 4000 ଟଙ୍କାରେ ପାଇପାରବେ। ଦେଖୁନ୍, ରାମା ଗ୍ରୀନ କେନ୍ତା କେତେଟା ମିଶି ଯାଇଛେ। ଥାନ ଶାଢ଼ୀ ଭିତରେ ବି ଇଟା ମିଶି ଯାଇଛେ, ଇଟା ବି ଛୋଟ ଛୋଟ କୋଣାର୍କରେ ଅଛେ। ଛୋଟ କୋଣାର୍କରେ ଦେଖୁନ୍। 4000 ଟଙ୍କା। ଗେଟ୍ ମାନେ ଛୋଟ କୋଣାର୍କ ତଲେ ଅଛେ, ଗେଟ୍ ମାନେ ଥାଇକି ଦେଖୁନ୍ ଟିକେ, ଏଇଟା ବି 4000 ଟଙ୍କା ପଡ଼ବା। ଏଇଟା ବି 4000। ଦେଖୁନ୍। ଏଇଟା ବି 4000 ଟଙ୍କା ପଡ଼ବା। ଏଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ କଲର ଗୁଟେ ଦେଖୁନ୍, କେତେ ପୁରା 3800 ଟଙ୍କା। 3800 ଟଙ୍କା। ଦେଖୁନ୍, ପୁରା ଲାଇଟ୍ କଲରରେ ଅଫିସ ପାତି ଯିବାର ଲାଗି ଦେଖୁନ୍, କେତେ ବଢ଼ିଆ ଲାଗ୍ବା। ଯୁଡ଼େ କଲର ଅଛେ। ଏଟା ଯୁଡ଼େ କଲର ବି ଅଛେ, ଏଟା 3800 ଟଙ୍କା। ଏଟା ଯୁଡ଼େ କଲର ଅଛେ ଦେଖୁନ୍। 3800 ଲେଖା। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍ ଆର୍ ଜଲଦି ଗୁଟେ ଶାଗୁଆ କଲର ଦେଖିଥିଲା। 3100 ଟଙ୍କାରେ ଆଉ ଗୁଟେ ଶାଗୁଆ କଲର। ଏଟା ଡିପ୍ ଶାଗୁଆ ଅଛେ ପୁରା। ପୁରା ଡିପ୍ ଶାଗୁଆ ଅଛେ। ପୁରା ଶାଗୁଆ, ଯେନ୍ଟା ଅରିଜିନାଲ ଶାଗୁଆ କଲରଟା ଦେଖୁନ୍। ଏଟା ବି ଥାନରେ ଅଛେ। ହେ 3100। 3100 ଟଙ୍କାରେ ଦେଖୁନ୍ କେନ୍ତା ଶାଢ଼ୀ ପାଇପାରବେ ଥାନରେ। ଦେଖୁନ୍, ଏଇଟା ଗୁଟେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। କଲସି ଡିଜାଇନ। କଲସି ଡିଜାଇନ ଥାଇକରି, ଥାନ ଥାଇକରି କେତେ ବଢ଼ିଆ ଲାଗୁଛେ ଦେଖୁନ୍। 3700 ଟଙ୍କା। ମାତ୍ର 3700। 3700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ପାଇପାରବେ ଥାନର। ଏଇ ସବୁ କଲର ଖୋଜୁଥିବେ ବେଲେ ବି ସହଜେ। ଏଇଟା ଦେଖ, ସବକର ପସନ୍ଦ ରାମା ଗ୍ରୀନ କଲର। ରାମା ଗ୍ରୀନ। କେତେ ବଢ଼ିଆ ଲାଗୁଛେ ଦେଖୁନ୍। 3700। 3500 ଟଙ୍କା ଏଟା? 3700। 3700 ଟଙ୍କା ଦେଖୁନ୍। 3700। 3700 ଟଙ୍କା ଦେଖୁନ୍ ରାମା ଗ୍ରୀନ କଲର। ପିଙ୍କ କଲରରେ ଖୋଜବେ ବେଲେ ବି ନାଇଁ ମିଲେ। ପୁରା ପାଟ କପଡ଼ା ପୁରା ପାଟ ବାଇ ଲାଗୁଛେ। 120 ବାଇ 120। 4000 ଟଙ୍କା। 4000 ଟଙ୍କା ଦେଖୁନ୍। କପଡ଼ାର କ୍ୱାଲିଟି ଏକ ନମ୍ବର। ସବୁଥି ଏଇଟା ବ୍ଲାଉଜ ପିସ୍ ଅଛେ। ଏଇ ସବୁଥି ବ୍ଲାଉଜ ପିସ୍ ଆସବା, ଆପଣଙ୍କୁ ପଚରା ନାଇଁ ପଡ଼େ ଥାନ ମାନଙ୍କୁ, 120, 120 ସୂତାର। ରାମା ଗ୍ରୀନରେ ଆଉ ଗୁଟେ କଲର ବି ଅଛେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଏଇଟା ବି ଏଇ 4000 ଟଙ୍କାରେ ଆଇବା। କଲର କେତେ ହାଉ କରୁଛେ ଦେଖୁନ୍। ଟେରାକୋଟା ଡିଜାଇନ ଅଛେ, ପୁରା ବହୁତ ବଢ଼ିଆ ଲାଗୁଛେ, କମ ବି ପୁରା ସଫା। ଏଇଟା ନୁହେଁ କି ହାଲକା ଜିନିଷ କେ ଭଲ ବୋଲି କରି ଦେସୁଁ। 4000 ଟଙ୍କା ଦେଖୁନ୍, ହେଭି କ୍ୱାଲିଟି ଶାଢ଼ୀ ନେଇ ପାରବେ। ଆଉ ଦୁଇ ଚାରଟା ଦେଖାମା। ଏଇଟା ଗୁଟେ ଦେଖୁନ୍, ପୁରା ଫୁଲ ଶସ୍ତା। ପୁରା ଫୁଲ ଶସ୍ତା? ଫୁଲ ଶସ୍ତା। ରେଟ୍ ଶୁନି ଚମକି ପଡ଼ବେ କେଁ? ହଁ, 2700। 2700 ଟଙ୍କା ଏଇଟା? ମାତ୍ର 2700। ଦେଖୁନ୍ କେତେ ଭରି ଭରି କାମ ହେଲା, ଦେଖୁନ୍ ମାତ୍ର 2700 ଟଙ୍କାରେ ଘିନି ପାରବେ, ବହୁତ ଶସ୍ତାରେ। ତାରପରେ ଆଉ କେନ୍ଟା ଦେଖମା? ଆଉ ଗୁଟେ ଏଇଟା ଦେଖୁନ୍, ଲାଇଟ୍ ରାମା ଗ୍ରୀନ ଟାଇପରେ ଅଛେ। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଏଇଟା। 3100। 3100 ଟଙ୍କା ପଡ଼ବା। ଏଇଟା ତ ଆଜିକା ଆମେ ଲିମିଟେଡ୍ ଶାଢ଼ୀ ଦେଖାମା, କାଁ କରି ବେଲେ ବହୁତ କଷ୍ଟମର ଅଛନ୍, ଆଉ ଭିଡିଓଟା ଲମ୍ବା ହେଇଗଲେ ବି ଆପଣମାନେ ବୋର୍ ହେଇଯାସନ୍ ବୋଲି। ଦେଖୁନ୍, ଏଇଟା ବି। ବଛା ବଛା ଶାଢ଼ୀ ଦେଖାମା। 3100। ଏଇଟା ବି 3100 ଟଙ୍କା ପଡ଼ବା। ଜବରଦସ୍ତ କଲେକ୍ସନ, ଏଇଟା ବି ଥାନ ଗୁଟେ। ଏଇଟା 3700। 3700 ଟଙ୍କା ପଡ଼ବା ଦେଖୁନ୍। ଦେଖୁନ୍। ଏଇଟା ବି ଥାନ ଗୁଟେ। ଆପଣଙ୍କୁ ଯେନ୍ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ଜଲଦି ଜଲଦି ବୁକିଂ କରୁନ୍। ତ ଆଜିକା ଏତ୍କି ଦେଖମା? ହଁ, ଆଉ ଗୁଟେ ଏଇଟା ଲାଷ୍ଟ କଲେକ୍ସନ। ଆଜିର ଲାଷ୍ଟ କଲେକ୍ସନ। ଟେରାକୋଟା, 3000 ଟଙ୍କାରେ। 3000 ଟଙ୍କାରେ ଆଜିର ଏକ୍ସକ୍ଲୁସିଭ, ଆଜିର ଭିଡିଓର ଏକ୍ସକ୍ଲୁସିଭ ଦେଖୁନ୍ ଏଇଟା। 3000 ଟଙ୍କାରେ ଦେଖୁନ୍ ଟେରାକୋଟାଟା ହେଲା କାମ ଦେଖୁନ୍, ହେଭି ୱାର୍କର ଶାଢ଼ୀ ଘିନି ପାରବେ। ଏତ୍କି ଦେଖାମା, ଏଇଟା ଲାଷ୍ଟ କରମା। ଆଜିର କଲେକ୍ସନ ଏଇଟା ଲାଷ୍ଟ କଲା। ଆଜିକା ଭିଡିଓ ଲମ୍ବା ନାଇଁ କରି, କାଁ କରି ବେଲେ ବହୁତ କଷ୍ଟମର ଅଛନ୍। ଆଉ ଇ ଯେନ୍ ଯେନ୍ ଶାଢ଼ୀ ଆପଣମାନେ ଦେଖୁଛନ୍, ଇ ଶାଢ଼ୀ ମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍ ବେଲେ ତାର ପୁରା ଫଟୋ ମାଗବେ ବେଲେ ବି ପଠେଇ ପାରବେ। ଆଉ ଯଦି ଘରକେ ଭିଜିଟ କରୁଛନ୍ ବେଲେ ଇ ଯାହା ଷ୍ଟକ୍ ଅଛେ ସବୁ ଶାଢ଼ୀ ଦେଖିକରି ଆପଣମାନେ ନେଇ ପାରବେ। ଆଉ ଅର୍ଡର କରବାର ପ୍ରୋସେସ ତ ଭିଡିଓ ଷ୍ଟାର୍ଟିଂରେ ବତାଇଛେ, ଆପଣମାନେ କେନ୍ତା ହିସାବେ ଘିନବେ କାଣା ସବୁ ଭିଡିଓ ଷ୍ଟାର୍ଟିଂରେ ବତାଇଛେ। ତ ଆପଣଙ୍କୁ ଇ ଭିଡିଓ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍। ଆଉ ଇ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ଆମର ପେଜକେ ଫଲୋ କରୁନ୍। ତ ଇ ଭିଡିଓ ଏଣ୍ଡ କରମା, ଫିର୍ ମିଲବା ନେକ୍ସଟ ଭିଡିଓ। ଜୟ ମା ସମଲେଇ।